ଏନ୍ତା କାଁ ହେଲା ଯେ ମୁଇଁ କ୍ଲାସ୍‌କେ ଏତ୍କି ସ୍ପିଡ୍ ଯାଉଛେଁ? ଜାନବା ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖ। ସବୁଦିନ ଏନ୍ତା ବାହାରି ଗଲି ମୁଇଁ କଲେଜକେ ଯିବା ଲାଗି। ଆଜି ମୌସମକେ ଦେଖିକରି ଭାବଲି କି ବ୍ଲଗ୍ ଭିଡିଓ ବନେଇ ଦେସି। ତମେ ଭାବୁଥିବ କି ଛାତା ନି କରି ଆଜ୍ କଲେଜ କାଁ ଯେ ଯାଉଛେ ବୋଲିକରି। ଆଜି ପାନି ଟିକେ ଟିକେ ପଡୁଥିଲା, ହେଥିର୍ ଲାଗି ଛାତା ନି କରି କଲେଜ ଯାଉଛେଁ। ଅଲଣ୍ଡା ପହଞ୍ଚି ଗଲୁ ଗାଇସ୍, ଆର୍ ଗୁଟେ ବସ୍‌ର ୱେଟ୍ କର୍ମା। ଆରୁ ତମକେ କହି ଦଉଛେ, ଇ ବସ୍ ବାଲବେଙ୍ଗ ଆର୍ ଅଁସାତୋଲା ଯିବା। ଟିଟଲାଗଡ଼ ଯିବା ଲାଗି ଆର୍ ଗୁଟେ ବସ୍ ଆଏଲା ଗାଇସ୍। ଦେଖି ପାରୁଥିବ ବସ୍ ପୁରା କେନ୍ତା ଖାଲି ଅଛେ। ମୁଇଁ ତମକେ ମୋର୍ ସିଟ୍ ଦେଖେଇ ଦେସି ଗାଇସ୍, ମୁଇଁ 2 ନମ୍ବର ବାଲା ସିଟ୍ ନେ ବସ୍ସି। କଲେଜକେ ଆଇକରି ଦେଖସି କି ସବୁ ଟପର ମାନେ କ୍ଲାସ୍ କରି ଗଲେ ନେ, ମୁଇଁ ଏକନା ହିଁ ଗଲି। କ୍ଲାସ୍ ଲେଟ୍ ହେଲାନେ ବୋଲିକରି ସ୍ପିଡ୍ ଚାଲି ଚାଲି ଯାଉଥିଲି। ଭିଡିଓ ଭଲ୍ ଲାଗଲା ବୋଲେ ଫଲୋ ଗୁଟେ କରିଦେବ। ଦେଖ ଗାଇସ୍, କିଏ ବି ନେଇନେ, ସବୁ ଟପର ମାନେ କ୍ଲାସ୍ କରି ଗଲେ ନେ। ପାପାକେ ପରୀକେ ଦେଖଲାକେ ଗୁଟେ କଥାର ତ ତସଲ୍ଲି ମିଲିଗଲା, ମୋର୍ କ୍ଲାସ୍ ମିସ୍ ନି ହେବା, ଇ ବହନର କ୍ଲାସ୍ ବି ମିସ୍ ହେଇଗଲା। କ୍ଲାସ୍‌କେ ଆଇକରି ଦେଖସି ଯେ କିଏ ବି ନେଇନ, ସବ୍ ଟପର ମାନେ କେନେ ଗାୟବ ହେଇଗଲେ। ସିଷ୍ଟର ଗୁଟେ ବସିକରି ପଢୁଥିଲା। ଗାଇସ୍, ଫଲୋ ଗୁଟେ କରିଦେବ।